ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ମନୋଜ। ଆଉ ଆଏଜ୍ ଆମେ ଅଛୁଁ ଆମର୍ ଗାଁ ବେଲପାହାଡ଼ ଜଗନ୍ନାଥ ମନ୍ଦିର ନ। ଆଏଜ୍ ଆମର୍ ଗାଁର ଯେନ୍ କୀର୍ତ୍ତନ ହଉଥିଲା, ଆଏଜ୍ ତାର୍ ନଗର ଏ। ତ ଆସୁନ୍ ଦେଖମା ଆମେ ନଗର ଭିଡିଓ। ତ ଆଜି ଯେନ୍ ଆମର୍ 24 ପହରି ହଉଥିଲା, ଆଜି ତାର୍ ନଗର, ଆଜି ଆମର୍ ଯେନ୍ ବେଲପାହାଡ଼ ଜଗନ୍ନାଥ ମନ୍ଦିର ନାମ ଯଜ୍ଞର ନଗର। ସମସ୍ତେ ପ୍ରଭୁ ଜଗନ୍ନାଥର ଭକ୍ତମାନେ ଆସିଛନ୍, ଆଉ ସମସ୍ତେ ଆଜି ସେଇ ପ୍ରଭୁକୁ ବିଦାୟ ଦଉଛନ୍। ତ ସମସ୍ତେ ତାଙ୍କର ଦେହେ ଫଗୁ ମାଖିଛନ୍, ଆଉ ଏଇଟା ନଗର ବାହାରୁଛନ୍ ସବୁ ପାର୍ଟି। ଇ ବର୍ଷ ଆମର୍ ଜଗନ୍ନାଥ ମନ୍ଦିର ବହୁତଟେ ପାର୍ଟି ଆସିଛନ୍, ଆଜି ସବୁ ନଗର ବାହାରୁଛନ୍। ଆମର ବେଲପାହାଡ଼ ପଡୁଛୁ। ରୁଟ୍ ଦେଇଛନ୍, ସେ ରୁଟ୍ରେ ଆଉ ଆପଣଙ୍କୁ ଭ୍ଲଗ୍ ଦେଖାମି। ଯେହେତୁ ବେଲପାହାଡ଼ର ଗୁଟେ ପିଲା, ତ କିଛି ବି କାମ କରବାକେ, ସେବା କରବାକେ ପଡ଼ବା। ଆଉ ଆପଣମାନେ ଦେଖୁଥିବେ, ଏଇଟା ଘୋଲାମାଲର ପାର୍ଟି ଅଛନ୍, ଯେନ୍ମାନେ ବହୁତ ସୁନ୍ଦର କୀର୍ତ୍ତନ କରୁଛନ୍। ତ ଆମକୁ ଚାର୍ଜ ଦେଇଛନ୍ ତାଙ୍କୁ ଘିନରାବାର୍ ଲାଗି, ତ ଆମେ ଫିଲହାଲ ସାଙ୍ଗେ ଅଛୁ। ଇଟା ଆମର୍ ITI ପଡ଼ା, ଆଉ ଇନେ ପୁରାପୁରି ଧମାକା ହେଇଛେ, କିନ୍ତୁ ଇତାର୍ ଭ୍ଲଗ୍ ସ୍ପେସିଆଲ୍ ଆସ୍ବା, ଆଉ ପାର୍ଟ 2ରେ ଇତାର୍ ଭ୍ଲଗ୍ ରହେବା। ଇନେ କେନ୍ତା କାଣା ନଗର କୀର୍ତ୍ତନ ହେଇଛେ, ଇନେ ନଗର ବାଲକୁ କେନ୍ତା କାଣା କରୁଛନ୍, ଆଉ ନି କହେ, କିଛି କିଛି ସରପ୍ରାଇଜ୍ ବି ଅଛେ। ତ ଇଟା ଆମର୍ ITI ପଡ଼ା, ଇଟା ମୋର୍ ନିଜର୍ ପଡ଼ା, ଇନର୍ ଭ୍ଲଗ୍ ସ୍ପେସିଆଲ୍ ଆସ୍ବା, ଆଉ ପାର୍ଟ 2ରେ ସେଟା ଆସ୍ବା। ତ ଇଟା ପାର୍ଟ 1 ସରଲେ ପାର୍ଟ 2ରେ ସେ ଭ୍ଲଗ୍ଟା ଆସ୍ବା। ତ ଇଟା ଆମେ ଦେଖୁଥିବେ, ଆମେ ଫିଲହାଲ ଅଛୁ ମେହେରପଡ଼ାରେ। ଆଉ ମେହେରପଡ଼ାରେ ସବୁ କୀର୍ତ୍ତନ ପାର୍ଟିଙ୍କର ସେବା ଚାଲିଛେ, ସାରା ପଡ଼ା ମିଶିକିନା ସେବା କରୁଛନ୍। ତ ଆସୁନ୍ ସିଧା ଆଜ୍ଞାକର୍ ସାଙ୍ଗେ କଥା ଲାଗମା, ଆଉ ଆଜ୍ଞାକର୍ ନୁ ବୁଝମା କି ସେବା କରିକିନା ଆଜ୍ଞା କେନ୍ତା ଲାଗୁଛେ। ତ ଆଜ୍ଞା, ଆଏଜ୍ ଯେନ୍ ସେବା କରୁଛନ୍, ସେ ବାବଦେ କାଣା କହେବେ? ଆଜ୍ଞା, ଇଟା ବର୍ଷକେ ଥରେ ଯେନ୍ ଗାଁରେ କୀର୍ତ୍ତନ ହଉଛି, କୀର୍ତ୍ତନର ଆମର ସହଯୋଗ ପଡ଼ା ବାଲେକର ଇଟା ରହୁଛି। ଆମର ମୁଖିଆ ମକରଧ୍ୱଜ ଅଛନ୍, କେଶବ ଅଛନ୍, ଆମେ ମାନେ ସହଯୋଗୀ ଆଉ ସାଙ୍ଗେ ସବୁ ବର୍ଷ, ପ୍ରତ୍ୟେକ ବର୍ଷ ଆମେ କରୁଛୁ। ଆଉ ଦେଖି ପାରୁଥିବେ, ଆଉ ସମସ୍ତେ ଫିଲହାଲ ସେବାରେ ଲାଗିଛନ୍। ଆମର ଦାଦା ନିରୋଶ ଦା, ଆଉ ଆଏଜ୍ ଦାଦା ସାଙ୍ଗେ କଥା ହେଲା। ଆଏଜ୍ ଯେହେତୁ ମେହେରପଡ଼ା ପହଞ୍ଚିଛନ୍, ତ ଯେହେତୁ ମେହେରପଡ଼ାର ଆମର ମେହେର ଦାଦା ଅଛନ୍, ନିରୋଶ ଦା, ତ ଦାଦା, କେନ୍ତା ଲାଗୁଛେ ଆଏଜ୍ ସେବା କରୁଛ କୀର୍ତ୍ତନ ମଣ୍ଡଳ, କେତେ ଖୁସ୍ ଲାଗୁଛେ? ଆଉ ଭଲ୍ ଲାଗୁଛେ ଆଏଜ୍। ଆଏଜ୍ ବହୁତ ପାର୍ଟି ଆଇଛନ୍ ଆଉ ବେଲପାହାଡ଼କେ, ଆଉ ବହୁତ ବହୁତ ଭଲ୍ ଲାଗୁଛେ ସେବା କରବାର୍ତେ। ଆଗରେ ବି ଏନ୍ତେ ସେବା ହଉଥିବା। ଆଗରେ ଆଉ ପାର୍ଟି ଆଉ ବୋଲି ଚାହୁଁଛୁ ଆମେ, ସବୁ ବର୍ଷ ଏନ୍ତା ପାର୍ଟି ଆସୁ। ଜୟ ରାଧେ। ଜୟ ରାଧେ। ଆଉ ଇଟା ହଉଛେ ଆମର୍ ଧରମଦଣ୍ଡି, ଆଉ ଇନେ ବି ବହୁତ ସୁନ୍ଦର ଭାବେ କୀର୍ତ୍ତନ ପାର୍ଟି ବାଲକର୍ ସେବା କରୁଛନ୍। ତ କୀର୍ତ୍ତନ ବହୁତ ଭଲ୍ ଲାଗୁଛେ। ମୁଇଁ ବେଶୀ କିଛି ନାଇଁ କହେ, ଆପଣମାନେ କୀର୍ତ୍ତନ ଦେଖୁନ୍। ସମ୍ମୁଖେ ଶ୍ରୀରାମ ହୋଇଛନ୍ତି ଠିଆ, ଘେରି ରହିଛନ୍ତି ସର୍ବ କପିବଳ। ସବୁରି ଆଖିରୁ ବହେ ଅଶ୍ରୁ ଜଳ, କାନ୍ଦନ୍ତି ଲକ୍ଷ୍ମଣ, କାନ୍ଦେ ବିଭୀଷଣ, କାନ୍ଦଇ ସୁଗ୍ରୀବ, କାନ୍ଦେ ହନୁମାନ। ଅଗ୍ନି ପରୀକ୍ଷା, ସୀତା ଦେଉଛନ୍ତି ଅଗ୍ନି ପରୀକ୍ଷା। ଶ୍ୟାମ ସୁନ୍ଦର ରାସ ରଚାଲେ, करके बहाने आई राधा। चोरी चोरी, चुपके चुपके, चोरी चोरी, चुपके चुपके, श्याम रास रचाले, करके बहाने आई राधा। चोरी चोरी, चुपके चुपके, चोरी चोरी, चुपके चुपके। ତ ଫିଲହାଲ ମୁଇଁ ଅଛେଁ ଏଟା ଆମର୍ ଶନି ଛକ୍। ଆଉ ଶନି ଛକ୍ରେ ଆପଣମାନେ ଜାନିଛନ୍, ବହୁତ ବଢ଼ିଆ ଆୟୋଜନ ହେଇଛେ ଆମର୍ ଯେତ୍କି କୀର୍ତ୍ତନ ମଣ୍ଡଳୀ ଅଛନ୍, ତାଙ୍କର୍ ସେବା କରବାର୍ ଲାଗି। ତ ଏଟା ଶନି ମନ୍ଦିର ଯେତ୍କି ଆମର୍ ଶନି ଛକ୍ର ଭାଇମାନେ ଯେତ୍କି ଅଛନ୍, ଆଉ ସେମାନେ ଲାଗିଛନ୍ କୀର୍ତ୍ତନ ମଣ୍ଡଳୀ ସେବା କରବାର୍କେ। ଆଉ ସେମାନେ ଯେତ୍କି ତାଙ୍କର୍ ଦ୍ୱାରା ସମ୍ଭବ ସେତ୍କି ସେବା ଦଉଛନ୍। ଆଉ ବହୁତ ଭଲ୍ ଲାଗୁଛେ। ଆଜ୍ ଶନି ଛକ୍ ବହୁତ ସୁନ୍ଦର ଭାବେ ସଜେଇ ହେଇଛେ। ତ ଦେଖୁଥିବେ, ବହୁତ ସାରା କୀର୍ତ୍ତନ ମଣ୍ଡଳୀ ଆସିକିନା ଏଇ ଜାଗାରେ ଆଜି ନଗର ଆମର୍ ବେଲପାହାଡ଼ର। ଆଉ ବହୁତ ବଢ଼ିଆ ଲାଗୁଛେ କି ଆଜ୍ ଆମର୍ ନଗରରେ ଆଜ୍ ସାରା ବେଲପାହାଡ଼ ଆଜ୍ ଉତ୍ସବ ମୁଖ ହେଇଯାଇଛେ। ଯେନ୍ସି ଆଡ଼େ ଦେଖବେ ଖାଲି ହରେ କୃଷ୍ଣ, ହରେ କୃଷ୍ଣ, ସେଇ କୀର୍ତ୍ତନ ନାମକେ ଯେନ୍ ଆଜି ଆମେ ନଗର କରୁଛୁ ସବୁଆଡ଼େ। ଆଉ ଭିଡ଼ ଦେଖୁଥିବେ, ଆମେ ଅଛୁଁ ଫିଲହାଲ ଶନି ଛକରେ। ଇଟା ଦେଖୁନ୍, ଦହିହାଣି ଫଟେଇ ସାରଲା ପରେ ମହାପ୍ରଭୁଙ୍କର ଅନ୍ନ ପ୍ରସାଦ ଦିଆଯାଉଛେ। ଆପଣମାନେ ଭିଡ଼ ଦେଖୁନ୍ ଖାଲି। ଇଟା ଆମର୍ ମନ୍ଦିର ପଡ଼ିଆ, ଯେନ୍ଟା ନିକି ଆମର୍ ମନ୍ଦିର ଫିଲ୍ଡ। ଆଉ ଇ ଜାଗାନେ ଗୁଟେ ଜିନିଷଟେ ଭଲ୍ ଲାଗ୍ସି କି ସାରା ବେଲପାହାଡ଼ ଗୁଟେ ଠାନେ ଆମେ ପ୍ରସାଦ ଖାଏସୁଁ। ଧନୀ ନୁ ଗରିବ, ଛୋଟ ନୁ ବଡ଼ ସମସ୍ତେ ଲାଇନ୍ରେ ରମିକିନା ପ୍ରସାଦ ଖାଏସୁଁ। ଆଉ ବହୁତ ଭଲ୍ ଲାଗ୍ସି କି ପୁରା ଇ ଦିନ ଏତ୍କି ଭଲ୍ ଲାଗ୍ସି, ସାରା ବେଲପାହାଡ଼ ଠାନକେ ଯେନ୍ତା କି ଆମେ ଅନ୍ନ ପ୍ରସାଦ ଖାଏସୁଁ।